ଆଉ ଇହାଛିନି ଦେଖୁନ୍, ଆମର୍ ଗାଡ଼ି ଗୁଡ଼ା ସବୁ ପୂଜା ଚାଲଲାନ। ଆଉ ନିନି ତାର ଗାଧି କରି ରେଡି ହେଇକିରି ଆସିଛେ ସେ ପୂଜା କରବା ବୋଲିକିରି। ଆଉ ତାର୍ ସାଇକେଲ ଦେଖୁନ୍, କୁନୁଟା ସେ ଚଲାବାର୍ ନାଇଁ, ମଝିରେ ଭାଙ୍ଗି ଯାଇଥିଲା ତାର୍ ଆଉ ଗୁଟେ ସାଇକେଲ। ଇଟା ନୁହେଁ, ସେଇଟା ଆନିକିରି ନୂଆଟା ପଡ଼ିଛେ। ଆଉ ଗାଡ଼ି ମାନେ ଜହ ଯାଉଛେ ବୋଇଲେ ତାର୍ ସାଉଣ୍ଡ ଆଉଛେ, ପ୍ଲିଜ ଇଗ୍ନୋର କରବେ। ଆଉ ଆଙ୍କର ଦେଖୁନ୍, ପୂଜା ପାଠ ସରଲା, ମୋର୍ ସ୍କୁଟି, ତାଙ୍କର୍ ସ୍କୁଟି ଆଉ ଗୁଟେ ବୁଲେଟ ଥୁଆ ହେଲା, ଯେନ୍ତା କି ନିନି ତାର୍ ଚଲାଲା ଦେଖୁନ୍। ଆଉ ଏ ଉପରେ କିନି ଖାଲି ଅଛେ ଦେଖୁନ୍, ତାକେ ଠେଲାବାର୍ ପଡୁଛେ, ତାର୍ ଗୋଡ଼ ନାଇଁ ପହଞ୍ଚିବାର୍ ତାଲି ଏବେ ପର୍ଯ୍ୟନ୍ତେ। ତାର୍ ଗୋଡ଼ ପହଞ୍ଚିଲେ ଯାଇକିରି। ଆଉ ଆମେ ଆଗରୁ ହିଁ ଘିନିକିରି ରଖିଦେଇଥିଲୁ ନିନିଟା ବୋଲେ ସେ ତାର୍ ଏବେ ତ ଗୋଡ଼ ନାଇଁ ପହଞ୍ଚିବାର୍। ବାପା ପଛାଡୁ ଠେଲଉଛନ୍ ବୋଲେ ସେ ଚଲଉଛେ। ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। Welcome to ମୋର ଆଉ ଗୁଟେ ଭିଡିଓକେ। ଆଉ ସକାଲୁ ସକାଲୁ ଦେଖୁନ୍, ଆମର୍ ପୂଜା ପାଠ ସରିଗଲା ବୋଲେ ଗୁଟେ ଆଡ଼େ ଚାହା ଆଉ ଗୁଟେ ଆଡ଼େ ରୁଟି, ଯେନ୍ତା କି ଗରମ କରାହେବା ବାସି ରୁଟି ରଖା ହେଇଛେ, ରାତିନୁ ବନେଇକିରି ରଖିଦେଇଛେଁ। ଇହାଛିନି ଯାଉଛେଁ ଗରମ କରିଦେମି। ଆଉ ତରକାରୀ ଆଉ ଡାଲମା ଟିକେ ଥିଲା, ସେଟା ବି ଗରମ କରିଦେଲି। ଆଜି ଶାନ୍ତି ନାସ୍ତାରୁ ବନାବାଟା ସକାଲୁ ଶାନ୍ତି ହେଇଗଲା, ପୂଜା ପାଠ ବି ଇହାଛିନି ସରିଗଲା। କାର୍‌କେ ନେଇକିରି ଯିବେ ବାହାରକେ, ପୂଜା କରି ଆନବେ ମନ୍ଦିରରୁ, ଆଉ ବାଇକ୍ ମାନେ ଘରେ ହିଁ ପୂଜା ହେଇଗଲା। ଆଉ ଇହାଛିନି ଦେଖୁନ୍, ଆମ ଘରେ କାଣା ଚାଲିଛେ। ମୁଇଁ ଖାଇ ବସିଥିଲି, ଆଉ ଏଟା ନିନି ଖାଉଥିଲା। ସେ ତାର୍ ଖାନା ଚାହା ଆଉ ରୁଟି, ଚାହା ଆଉ ରୁଟିକେ ପୁରା ବିଲେଇ ବୁଲାକି ଚିଟକି ଦେଇଛେ। ଆଉ ଗୁଟେ ଜିନିଷଟେ ଦେଖୁନ୍, ଇଆଡ଼େ ନିନି ଦେଖୁଛେ କାଣା, ଇଆଡ଼େ ଦେଖ, ନିନି ଦେଖ, ସେ ଦେଖୁଛେ ମୋର୍ ଭିଡିଓ, ଆଉ ସେ ଟିଭିରେ ବି ଚାଲିଛେ ସେମ୍। ସେ ଟିଭିରେ ଅଟୋମେଟିକ୍ ୱାଇଫାଇ କନେକ୍ସନ୍ ହେଇଯାଇଛେ। ଦେଖୁନ୍, ୱାଇଫାଇ କନେକ୍ସନ୍ ହେଇଯାଇଛେ ବୋଲେ ସେ ଟିଭିରେ ବି ସେ ଜାଣା ଲଗାଲେ ସେ ସେଇଟା ଦୁସୁଛେ। ସେ ପୁରା ଖୁସିରେ ପାଗଳ, ସେ ପୁରା ଖୁସିରେ ଆଉ ନାଇଁ କୋନ, ସେ ଯେନ୍ତା ହଉଛି। ସେ ପୁରା ଖୁସିରେ ଅଧା ପାଗଳ ହେଇ ସାରିଲାନ। ତାର ମୋବାଇଲ କନେକ୍ଟ ହେଇଯାଇଛି, ସେ ମୋବାଇଲ ଥ୍ରୁ ସେ ଜାଣା ଲଗାଲା ସେ ଟିଭିରେ ବି ସେଇଆ ଚାଲୁଛେ। ବୋଲେ ଆମେ ସେତ୍କି ବେଲୁ ଧ୍ୟାନ ନା ଦେବାର, ଖାଇବାରେ ଧ୍ୟାନ ଦେଉଛୁ, ଦେଖିଲା ବେଲେ ଅଟୋମେଟିକ୍ ହେଇଯାଉଛି। ବୋଲେ ନିନିର ଖୁସି ଆଉ ନାଇଁ କୋନ, ବହୁତ ଖୁସି। ଆଉ ତାକେ ଖୁଏଇ ଯା, ମୁଇଁ ଖାଇଯାଏ। ଚାଲୁନ୍, ହାତ ଟିକେ ଧୋଇ ଦେସି। ଆଉ ଇହାଛିନି ଦେଖୁନ୍, ମୁଇଁ ବାଇଗନ୍ ଭାଜବାର୍ ଲାଗି ନେଇଯାଇଛେଁ। ବାଇଗନ୍ କାଟୁଥିଲି ଗୋଲ ଗୋଲ କରି। ଆଉ ମତେ କିନି ଇ ଜିନିଷଟା କାଁ କରି କେଜାନି ବହୁତ ମୋର୍ ମୁଡ୍ ଦରଦ ହେଇଯାଏସି। ମୋର୍ନୁ ଗୋଲ ଗୋଲ କେତେବେଲେ ବି କଟେ ନାଇଁ। ପନିକିରେ ଆକ୍ଚୁଆଲିରେ ଧରବ କିନି ଗୁଟେ ସାଇଜରେ କଟି ଯାଏସି। ଚାକୁରେ ଟିକେ ମୋର୍ନୁ ନାଇଁ ହୁଏ। ଅଲଗା କାରଣ ତ ମୁଇଁ କହି ନାଇଁ ପାରେ, ମୋର୍ନୁ କେତେବେଲେ ନାଇଁ ହୁଏ। ଆଡ଼ା ଟେଡ଼ା ହେଇଯାଏସି, ସେତ୍କି ବେଲେ ଭାଜଲା ବେଲକେ ମତେ ବହୁତ ପ୍ରୋବ୍ଲେମ୍ ଲାଗ୍ସି। ସେଥିର୍ ଲାଗି ମୋର୍ ପୁରା ଧ୍ୟାନଟା ଦେଖୁନ୍ ପୁରା ସିନ ହିଁ ଅଛେ, ଫିର୍ ବି ଟେଢ଼ା ହେଇଗଲା। ଆଉ ନାଇଁ କନ ଯେନ୍ତା ଟେନସନ୍ ଲାଗ୍ସି ନା ମତେ କାଟ୍ଲା ବେଲକେ। ଆମର୍‌ନ ପନିକିଟେ ଥିଲା ଯେ କାଁ କରବ, ମୁଇଁ କାଟେ ନାଇଁ ବୋଲେ ଫିକି ଦେଇଥିସି। ଆଉ ଏଟା ଦେଖୁନ୍, ଯେତ୍କି ଧ୍ୟାନରେ କାଟ୍ଲେ ବି କିନି ମୋର୍ ଟେଢ଼ା ହେଇ ସାରିଲାନ, ମାନେ ଅଲରେଡ଼ି ଯାଇ ସାରିଲାନ। ଆଉ ଏଟା ଦେଖୁନ୍, ସବୁ ଗଲା ଯା। ଏନ୍ତା ସବକର୍ ନୁ ହେସି କି ମୋର୍ ନୁ ହେସି ଯେ କେଜାନି ମୁଇଁ କହି ନାଇଁ ପାରେ, ବାକି ପ୍ରାୟ ମୋର୍ ନୁ ଏନ୍ତା ହି ହେସି। ଆଉ ଦେଖୁନ୍, ଫିର୍ ଏନ୍ତା ହି ହେଇଗଲା। ମତେ ସବୁବେଲେ ଏନ୍ତା, ମାନେ ସବୁବେଲେ ଭାବସି କି ମୁଇଁ ହେଇଯାଉ, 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 ଗୋଲ୍ ଗୋଲ୍ କଟୁ, ଲେକିନ୍ କାଁ କର୍ମା, ହୁଏ ହିଁ ନାଇଁ। ଏନ୍ତା ହି ତ ଜୀବନ, ଏଇଟା ହି ଟାଇମ୍ ପାସ୍ କରିକି ଏଇଟା ମୁଇଁ ବିତେଇ ଦେସି କିଚେନ୍ ଭିତରେ। ଜାନୁଥିବେ ଆପଣମାନକେ କାଣା କାଉ କହେମି, କିଚେନ୍ ଭିତରେ ଜିନ୍ଦଗି ଗଲାନ। ସେଥିର୍ଲାଗି ଇ ସବୁ କରିକି ହିଁ ହସି ଦେସି ଟିକେ। ଆଉ ଏଇଟା ମୁଇଁ ଅଟା ଚିଟକିଥିଲି, ମଇଲା ଏନେ ବଲବେ, ଏଇଟା ଅଟା ଚିଟକିଥିଲି ବୋଲେ ଇନ ହିଁ ମୁଇଁ ଭାବଲି କି ମସଲା ଗୁଲି ଦେସି, ଆଉ କାହିଁ ଏଇଟା କର୍ମି, ମାଜବାର୍ ତ ଅଛେ ବୋଲିକିରି। ଆଉ ଇନ ଦେଖୁନ୍, ଜିରା ଧନିଆ କୁଟିଥିଲି ବୋଲେ ଏଟାକେ ଦେଇ ନଉଛେଁ ଜିରା ଧନିଆ, ଆଉ ମା ଘରୁ ଆନିଥିଲେ ସେ ପକେଟ୍‌ର ମସଲା ଟିକେ ଦେଇଦେମି। ଆଉ ତା ବାଦ୍ ମିର୍ଚା ପାଉଡର ଟିକେ ଆଉ ହଲ୍ଦି ପାଉଡର ଟିକେ। ଦେଖୁନ୍, ମୁଇଁ ଏଇଟା ହଲ୍ଦି ପାଉଡର ଦଉଥିଲି ଆଉ ମିର୍ଚା ପାଉଡର, ନୁନ୍, ବାସ୍। ଆଉ ସେ ମସଲା ଦେଲେ ତ ଏନ୍ତା ଜହ କିଛି ନାଇଁ ଲାଗେ, ବାକି ତାକେ ଛାନଲେ ଭଲ୍ ଲାଗ୍ସି। ମନ ଯେହେତୁ ଆରାରୋଟ୍ ପାଉଡର ନାଇଁ ଥାଇ, ସେଥିର୍ଲାଗି ମୁଇଁ ଇ ସବୁ ଦେଇ ଦଉଛେଁ। ଆଉ ଟିକେ ଯାଇକିରି ସେ ପାଉଡର ଦେମି, ଜହ ନାଇଁ ଦିଏ, ଟିକେ ହିଁ ଦେମି। ଏଟା ଦେଖୁନ୍, ସେ ପାଉଡର ବାକି ଜହ ଦେମି, ସରି, କମ୍ ଦେମି। ଆଉ ଏଟା ମୁଇଁ ଦେଖୁନ୍, ସେଟା ଗୁଲିକିରି ଯେନ୍ତା ଏଟା ଆସ୍ଲେ କିନି ପିଆଜ୍ ମାନେ କାଟି ଦଉଛେଁ। ପିଆଜ୍ ମାନେ କାଟ୍ଲେ କାଁ କରି କାଟୁଛେଁ, ଆଉ କାଣା କହେମି ମୁଇଁ, ଆପଣମାନେ ତ ଜାନିଥିବେ ପୁରା। ଆଉ ନାଇଁ କନ ଘାଟି ହେଇଯାଉଥିମି ଖାଲି ରାନ୍ଧ୍ଲା ବେଲ୍‌କେ। କେତେବେଲୁ ସକାଲୁ ରନ୍ଧା ସରୁ, ଶାନ୍ତିରେ ଶୁଇମି ବଏଲେ ବି ଶୁଇ ନାଇଁ ହୁଏ। କାଁ କରବ, ରନ୍ଧା ବଢ଼ା ଛୁଆ ପିଲାନୁ ଦିନଟା ପଲେଇ ଯାଇଥିସି। ଏଟା ଦେଖୁନ୍, କାଟି କୁଟା ସାରଲି ବୋଲେ ଏଟା ମୁଇଁ ରାନ୍ଧି ପଲେଇ ଯାଇଛେଁ। ଆଉ ଆପଣମାନେ କହୁନ୍, ଯେତେ ରାନ୍ଧଲେ ବି କିନି ଆମ ଘରେ କିନି ସରେ ନାଇଁ। ଯେତ୍କି ଜଲ୍ଦି ରାନ୍ଧୁନ୍, ଯେତ୍କି ଜଲ୍ଦି ବି ମୋର୍ଟା ଜଲ୍ଦି ସରେ ହିଁ ନାଇଁ। ମୁଇଁ କିଏ ଗୁଟେ ଆଇଲେ କିନି ତାର୍ ସାଙ୍ଗେ କଥା ହେଇଦେସି, ତାପରେ ସୁସ୍ତା ରାନ୍ଧସି, ଯେହେତୁ ଆମେ ଲେଟ୍ ଖାଉଛୁଁ। ବୋଇଲେ ଏନ୍ତା ହେଇକିରି କିନି ମୁଇଁ ଯେତ୍କି ଜଲ୍ଦି ଯେନ୍ତା କରି ରାନ୍ଧଲେ ବି ମୋର୍ ଲେଟ୍ ହେଇଯାଏସି। ଆଉ ଆମର୍ ଘରେ ତିନ୍ଟା ଚାର୍ଟା ଯେନ୍ ଆଇଟମ୍ ହେସି କିନି, ସେନ ଜହ ଘାଣ୍ଟି ହେବାର୍ ପଡ଼୍ସି। ଆଉ ଦେଖୁନ୍, ମୋର୍ ବାଇଗନ୍କେ ଘୁଲିକି ରଖିଦେଇଛେଁ ସାଇଡ଼୍ରେ, ତାୱାରେ ବସେଇ ଦଉଛେଁ। ଆଉ ଏଇଟା ମୋର୍ ଭଏସ୍ କଭର୍ କଲା ବେଲେ କିନି ମତେ ଏନ୍ତା ଝୁମରା ଲାଗୁଛେ ଆଉ ନାଇଁ କହନ। ଏଟା ରାତିରେ 11:25 ହେଲାନ, ଝୁମରା ଲାଗୁଛେ ଏକଲା ବସି ବସିକିରି ଭଏସ୍ ଓଭର୍ ଦେଲା ବେଲେ। ଆଉ ନିନି ତାର୍ ହଇରାଣ କରୁଥିଲା ବେଲେ ତାକେ ମୋବାଇଲ୍ ଦେଇ ଦେଇଛେଁ, ସେ ଟିକେ ଖେଲ୍ ବୋଲିକିରି। ଛୁଆମାନକେ ଅତି ପଢ଼େଇକିରି ରଖ୍ଲେ ବି ଭଲ୍ ନାଇଁ ସେ। ଆରେ ଦେଖୁନ୍, ମୋର୍ ବାଇଗନ୍ ସବୁ ଦେଇ ଦଉଛେଁ, ଗୁଟେ ତାୱାରେ ହିଁ ହେଇଗଲା। ଆମର୍ ଜହନ୍ ନାଇଁ ଖାଉନ୍ ତୁନ୍ ଶାଗ୍ ମାନେ, ଖାଲି ସମସ୍ତଙ୍କୁ ଅଲଗା ଅଲଗା ଆଇଟମ୍ ଦରକାର୍, ବାକି ଟିକେ ଟିକେ ଦରକାର୍। ଆର୍ ଦେଖୁନ୍, ମୋର୍ ବାଇଗନ୍ ମସଲା କଷିଦେଲି, ବାଇଗନ୍ଟାକେ ପକେଇ ଦେଇଛେଁ। ଆଉ ଏନ ଚନା ଆଲୁ କରୁଥିଲି, ଦେଖୁନ୍, ଚନା ଆଲୁ ବାଇଗନ୍ କରୁଥିଲି। ମୋ ବାଇଗନ୍ ସିଝି ଗଲାନ। ଏଇଟା ବହୁତ ଇଜି ଯେନ୍ତା ଆଉ ଟେଷ୍ଟ ବି ସେନ୍ତା। ଆର୍ ଦେଖୁନ୍, ଲାଇଟ୍ ଲାଗି ଏନ୍ତା ଦୁଶୁଛେ, ଏଇଟା ନୁହେଁ ସେ ଲାଲ୍ ହେଇଛେ। ଚନା ତରକାରୀ ହେଇଗଲା ବୋଲେ ଏଇଟା ମୋର୍ ଶାଗ୍ ଦେଇ ଦଉଥିଲି। ଆଉ ଏଇଟା ଦେଖୁନ୍, ଇତାକେ ବହୁତ ନଖରା କରସି ଆଉ ଏତ୍କି ଧରିକି ଆଇଥିଲା ଦେଖୁନ୍। ଆଉ ଯାଇକିରି ବୁଲିକିରି ପଲେଇ ଆଇଲା ବାପା ସାଙ୍ଗେ ବୋଲେ ଆମେ ରେଡି ହେଇଗଲୁ। ଆଉ ଇହାଛିନି ଚାଲୁନ୍ ଯିମା ଆମ ବୁର୍ଲାର ବିଶ୍ୱକର୍ମା ପୂଜା ଦେଖି ଡେମ୍ ଆଡ଼େ ଯିମା। କାଏଁ ନେବେ କେଜାନି, ଆମେ ରେଡି। ଆଉ ମୁଇଁ ସେ ଶାଢ଼ୀ ହିଁ ପିନ୍ଧିଦେଇଛେଁ, ମଝିରେ ପିନ୍ଧିଥିଲି। ଆପଣମାନେ ଯେ ଭିଡ଼ିଓ ଦେଖୁଛନ୍ ସେ ଜାନି ପାରୁଥିବେ। ଚାଲୁନ୍ ଫିର୍ ଯିମା। ଆଉ ଇହାଛିନି ଦେଖୁନ୍, ଆମେ ବାହାରେ ଠିଆ ହେଇଛୁଁ, ମୋର୍ ସାଙ୍ଗ ଘରେ ଯାଇଛନ୍। ଆଉ ଗୋଟେ ଜିନିଷଟେ ଦେଖଉଛେ, ଦେଖୁନ୍। ବଢ଼ିଆ ଲାଗୁଛେ, ଦେଖୁନ୍ କେତେ ସୁନ୍ଦର ଦୁଶୁଛେ ଖାଲି। ଆଉ ଇହାଛିନି ଦେଖୁନ୍, ଆମେ ଘରୁ ବାହାରି ପଡ଼ଲୁ। ଆଉ ବାହାରି ତ ଥିଲୁ ଖୁସି ଖୁସିରେ, ଲେକିନ୍ ଏନ୍ତା ହେବା ବୋଲିକିରି କିନି ବିଲକୁଲ ହିଁ ନାଇଁ ଜାନିଥାଇ ଆମର୍ ସାଙ୍ଗେ ଏନ୍ତା ହେବା ବୋଲିକିରି। ଆଉ ଦେଖୁନ୍, ଇ ପଥର ଗେଟ୍ ଇନୁ ମାନେ ଟିକେ 2 ମିନିଟ୍ର ଆଗେ, ମାନେ ଆଗେ ମିନ୍ସ ଭିତରେ ନାଇଁ, ଗୋଟେ ସାଇଡ଼୍ରେ ଲଗା ହେଇଗଲା କାର୍ଟେ। କାର୍ ବିଲକୁଲ ହିଁ ନାଇଁ ଛାଡୁଥାଇ। ତାଙ୍କର ଭୁଲ ନାଇନ, ଏତ୍କି ପବ୍ଲିକ୍ ଭିତରେ କାର୍ ଛାଡ଼ବେ, ଭଲ୍ ସେ ଓସାର ଅଛେ ବୋଲିକିରି ନାଇଁ ଛାଡ଼ଲେ, ସାଇଡ଼୍ରେ ରଖିଦେଲେ। ଦେଖୁନ୍, ସାଇଡ଼୍ ସାଇଡ଼୍ରେ ରଖି ଦଉଛନ୍। ଆଉ ଆମେ ବାହାରି ପଡ଼ଲୁ, ଯେତ୍କି ଖୁସିରେ ବାହାରି ପଡ଼ିଥିଲୁ କିନି ସେତ୍କି ହିଁ ଦୁଃଖ ହେ। ଏଟା ଦେଖୁନ୍, ମେନ୍ ଗେଟ୍ ଏ। ସେ ଗେଟ୍ ଭିତରେ ଢୁକଲୁ କିନି ଛୁଆ ପିଲା ସବୁ ମିଶିକି ଦେଖୁନ୍ କେନ୍ତା ଯାଉଛନ୍। ସମସ୍ତେ ଦେଖୁନ୍ ଷ୍ଟାଇଲ୍ ମାରିକି ହିଲ୍ ଫିଲ୍ ପିନ୍ଧିକିରି ପଲେଇ ଯାଇଥିଲୁ। ଛୁଆମାନେ ବି, ପିଛରେ ଛୁଆମାନେ ବି ଜୁତା ଫୁତା ପିନ୍ଧିକି ରେଡି ହେଇଯାଇଥିଲେ। ବାକି କାଁ କରବ, ଯେନ୍ ଦୁଃଖ ଯେ ଏତ୍କି ଚାଲବାର୍ ପଡ଼ସି ବୋଲିକିରି କିନି କେଭେ ନାଇଁ ଜାନିଥାଇ। ଆମେ ବାଇକ୍ରେ ନହେଲେ ସ୍କୁଟି ମାନକେ ଯାଉଥିଲୁ। ଆଉ ଆଜି ପହିଲା ଥର ଏନ୍ତା ଲାଗଲା କି ମାନେ ବହୁତ ହି ହାଲତ ଖରାପ। ଛୁଆମାନଙ୍କର ବି ଦେଖୁନ୍ ପୁରା ହାଲ ଢିଲା ହେଇଗଲାନ, ଅଧା ଘଣ୍ଟା ଉପରେ ହେଲାନ ଚାଲି ଚାଲିକିରି। ଆସିନା ଦେଖୁନ୍, ଚାଲି ଚାଲି ଅଥା ସବୁ ପୁରା ପାଟି, କେତେ ଚାଲବ। ଆମ ହାଲତ ଖରାପ। କେତେ ଚାଲଲେ କିନି ନାଇଁ ହେବାର୍। ନେନି ଦେଖୁନ୍ ପାଖେ ପୁରା ହାଲତ ଖରାପ ହେଇଗଲାନ। ସବୁବେଲେ କାରରେ ବୁଲବାର, ଆଜି ମଜା। ଯେତ୍କି ଚାଲଲେ ବି କିନି ଅଧା ଘଣ୍ଟା ଉପରେ ଚାଲଲୁନ, କିଛି ଫାଇଦା ନା ହବାର୍। ଝାଲ ପସିନା ଦେଖୁନ୍। ଇ ଚାଲିକି ଆଇଲା, ଇ ପାଖେ ପାଇ ହେଇଛେ। ଆଉ ବାକିଟା ଦେଖେଇ ଦଉଛେ, ଦେଖୁନ୍ ଆପଣମାନକେ କେନ୍ତା ସଜା ହେଇଛେ ଯେ ସେ ଶାଢ଼ୀ ଫାଢ଼ୀର ହାଲତ ଖରାପ ହେଇଗଲାନ। ଆଉ ଇହାଛିନି ଦେଖୁନ୍, ସବୁ ଗଛ୍ ପତର୍ ମାନେ ସବୁ କେତେ ସୁନ୍ଦର ଲାଇଟିଂ କରି ଦେଇଛନ୍। ଆଉ ଇଟା ଷ୍ଟାର୍ଟିଂରୁ ହିଁ କରିଥିଲେ, ଇଟା ତ ପୁରା ପାଖାପାଖି ହେଲା ଆଉ ଆମେ କରିଛେଁ। ଇଟା ଷ୍ଟାର୍ଟିଂରୁ ହିଁ କରିଥିଲେ, ବହୁତ ବଢ଼ିଆ ସଜେଇଥିଲେ। ବାକି ଆମ ବୁର୍ଲା ମାର୍କେଟ ଭିତରେ ଏନ୍ତା ସଜେଇଛନ୍ ନା, ଏକ ସେ ଏକ ପୁରା କମ୍ପିଟିସନ୍ ଲାଗିଛେ ସେନ କରବାର୍ ଲାଗି। ଇନ ତ କମ୍ ମାନେ ସଜେଇଛନ୍, ଏନ୍ତା ନାଇଁ କି ନା ସଜେଇଛନ୍, ବାକି ମାର୍କେଟ ଭିତରେ ଆଉ ସଜେଇଛନ୍ ବହୁତ ଭଲସେ। ଆଉ ଇହାଛିନି ଦେଖୁନ୍, ଲୋକ୍ ଇନ କମ୍ ଦୁସୁଛନ୍, ବାକି ଏତେ ଲୋକ୍ ଯେ ଆଉ ନାଇଁ କହନ। ଆଉ ଏଇଟା ଦେଖୁନ୍, ଆମର୍ ଇଲେକ୍ଟ୍ରି ସବୁ ବାହାରସି ବୋଇଲେ ସବୁ ଖମା ମାନେ କାଣା କାଣା ସବୁ ଦିଆ ହେଇଛେ। ମତେ ତ ଏତେ ଭିତରେ ବେଶୀ କିଛି ନଲେଜ ନାଇଁନ। ବାକି ଏଇଟା ପ୍ରସାଦ ବଣ୍ଟା ହଉଥିଲା ଦେଖୁନ୍ ଇନ। ଉପରେ ଯେତ୍କି ପୋକ୍ ମାଛି ଆଉ ତଲେ ସେତ୍କି ଲୋକ୍ ମାନେ ବହୁତ ଭିଡ଼ ଥିଲେ ଇନ, ଲାଇନ୍ ଲଗେଇକିରି ଖାଉଥିଲେ। ମୁଇଁ ତ ସେଟା ଭାବସିଁ, ଏତ୍କି ଦୂର୍ ଆସିକିରି କିଏ ଇନ ଲାଇନ୍ ଲଗେଇକିରି ଖାଉଛନ୍ ଯେ ବଡ଼୍ କଥା ଏ। ଏଟା ଏତେ ବଢ଼ିଆ ଦେଖୁନ୍ ମସ୍ତ କରି ସଜେଇଥିଲେ। ଏଟା ପାଖେ ନାଇଁନ, ଆମେ ଟିକେ ଦୂରେଇ ଅଛୁଁ। ଏବେ ପହଞ୍ଚିମୁ। ଆଉ ଏଟା ଦେଖୁନ୍, ମୁଇଁ ଦୂରୁ ଏଟା କ୍ୟାପଚର୍ କରୁଥିଲି ଯେ ଏଟା ଭଗବାନ ଆଉଥିଲେ। ଦେଖୁନ୍, ମସ୍ତ ସଜେଇଛନ୍ ଭିତରେ, ବହୁତ ହି ଭଲ୍ ଲାଗୁଥିଲା। ଆଉ ଗଣପତି ବାବା ଷ୍ଟାର୍ଟିଂରେ ଦେଇ ଦେଇଛନ୍। ବହୁତ ଖୁସି ଲାଗୁଥିଲା, ଫାଇନାଲି ଆମେ ପହଞ୍ଚି ଗଲୁ ବୋଲି। ଆଉ ଯେନ୍ତା ଦେଖୁନ୍, ପାଖେ ପହଞ୍ଚି ଯାଇଛୁଁ, ସେତ୍କି ବେଲେ ତ ହାଲତ ଆଉ ନାଇଁ ଥାଇ। ମେକଅପ୍ କରିକି କାଣା ଯିବ, ଯେନ୍ ଝାଲ୍ ଦେଖୁନ୍, ଖାଲି ଆମେ ଗାଧେଇକିରି ଯାଇଛୁଁ, ଏନ୍ତା ପୁରା ଧୁଇ ହେଇଯାଇଥିଲା। ଆଉ ଏଟା ଦେଖୁନ୍, ପୁରା ପାଖକେ ଆଇଛୁଁ। ଇନ ସବୁ ପୁରା ଦିଆ ହେଇଛେ ଆମର ଇନ ଇଲେକ୍ଟ୍ରି ସବୁ, ନଦୀର ସବୁ, ଡ୍ୟାମ୍, ସରି, ନଦୀ କହୁଛେ, ଡ୍ୟାମ୍‌ର ସବୁ ଦିଆ ହେଇଛେ। ଆଉ ଭଏସ୍ ଓଭର୍ ଦେଲା ବେଲେ ଏତ୍କି ବେଲେ ମୋର୍ ମୁଡ଼୍ ଏନ୍ତା ଚିଉଛେ ଯେ ଆଉ ନାଇଁ କହନୁ, ମୋର୍ ମୁଡ଼୍ ପେନ୍ ହଉଛେ। ଭଏସ୍ ଓଭର୍ ବି ଦେଇ ନାଇଁ ହେବାର୍ ଠିକ୍ ସେ ଏତ୍କି। ଆଉ ନିନି ଉପର୍ ସେ ନାଟକ୍ କରୁଛେ, ଶୁଇ ନାଇଁ ଦେବାର୍। ରାତିର୍ 1 ବାଜିଗଲାନ, ମୁଡ଼୍ ପେନ୍ ଲାଗି ଏନ୍ତା ତଡ଼ପୁଛେ ଯେ ଆଉ ନାଇଁ କହନୁ। ସେ ନିନି ଫିର୍ ଏନ୍ତା କରୁଛେ ନାଟକ୍। ଆଉ ଏଟା ଦେଖୁନ୍, ଭିତରେ ଏଇଟା ବର୍ଷକେ ଥରେ ଖୁଲା ହେସି, ଆଉ ଏଟା ରଙ୍ଗୋଲି ସବୁ କରିଛନ୍। ଆଉ ବହୁତ ବଢ଼ିଆ ସଜେଇଥିଲେ ଏଇ ଭିତରେ କିନି। ମୁଇଁ ଆଗରୁ 2-3 ବରଷ ଆଗରୁ ଯାଇଥିଲି, ଏଇ ଭିତରେ ସେତେ ଡିଜାଇନ ନାଇଁ ଥାଇ, ପୁରା ସିମ୍ପଲ୍ ଥିଲା। 2-3 ବରଷ ନାଇଁ, 6-7 ବରଷ ଆଗରୁ ଯାଇଥିଲି, ତାପରେ ଏଇ ଭିତରେ କେବେ ଆସେ ହିଁ ନାଇଁ। ଏନା ଦେଖୁନ୍, ସବୁ ଇଲେକ୍ଟ୍ରି ମାନେ ବାହାରସି, ତାର୍ ତଲେ ବି ଆଉ ଗୁଟେ ଅଛେ, ଆଉ ଗୁଟେ ୟା ଦୁଇଟା ମାନେ ଫ୍ଲୋର୍ ଅଛେ। ମୁଇଁ ତ ଠିକ୍ ସେ ନାଇଁ ଜାନି ଗୁଟେ ଅଛେ କି ଦୁଇଟା ଅଛେ, ବାକି ଗୁଟେ ତ ଦୁଶୁଥିଲା। ଆଉ ଇନ ସବୁ ଲାଇଟ୍ ବାହାରସି, ମାନେ ଯେହେତୁ ମସିନ୍ ମାନେ ବହୁତ ହି ବଡ଼ ବଡ଼ଟା। ଆଉ ଦେଖୁନ୍, ଫଟୋ ହେବାର୍ ଲାଗି ଦିଆ ହେଇଛେ ଯେ ଛୁଆ କେନ୍ତା ଚିଡ଼ଚିଡ଼ ହଉଥାଏ ଫଟୋ ନାଇଁ କାଢ଼େ ବୋଲିକି, ଆଉ ତାର୍ ମା ବାପା ପୁରା ଧରିକି ଜବରଦସ୍ତି କରୁଥିଲେ। ଆଉ ଏଟା ଦେଖୁନ୍, କେତେ ବଢ଼ିଆ ସଜେଇ ଦେଇଛନ୍, ଭଲ୍ ଲାଗୁଛେ। ଆକ୍ଚୁଆଲି ଏଟା ଦିବାଲେ କି କାଣା ଯେ କେଜାନି, ବାକି ଠେଲେଇ ଦେଲେ ଟିକେ ହଲି ଯାଉଥିଲା। ସବୁ ଏନ୍ତା ସଜା ହେଇଥିଲା। ଆଉ ଦେଖୁନ୍, ଭିତରେ ବି ଏତ୍କି ଭିଡ଼୍ ଯେ ଆଉ ନାଇଁ କହନୁ, ବହୁତ ହି ଭିଡ଼୍। ଆଉ ଦେଖୁନ୍, ଭିତରେ ବି ସବୁ ମସିନ୍ ଲଗା ହେଇଛେ। ତାର୍ ତଲେ ବି ଗୁଟେ ଯେନ୍ ଫ୍ଲୋର୍ ଅଛେ ନା, ସେଟା ଯେନ୍ ଦୁଶୁଥିଲା। ଏଇଟା ଦେଖୁନ୍, ତଲେ କେତେ ମସିନ୍ ମାନେ ସବୁ ଲଗା ହେଇଛେ। ଏଇନ ଫ୍ୟାନ୍ ଲାଗିଛେ, ଏତେ ବଢ଼ିଆ। ଆଉ ଲୋକ୍ ସବୁ ଡୁଙ୍ଗି ଡୁଙ୍ଗିକି ଦେଖୁଛନ୍, ଲେକିନ୍ ମୁଇଁ ଆଉ ଗୁଟେ କାରଣ ଲାଗି ଡୁଙ୍ଗୁଥିଲି। ସେ କାରଣଟା ହେଲା ଫ୍ୟାନ୍ ଯେନ୍ ଚାଲୁଥିଲା କିନି, ପବନ ବଢ଼ିଆ ଲାଗୁଥିଲା। ସେଥିର୍ଲାଗି ମୁଇଁ ପବନ ଆଉଥିଲା ବୋଲିକିନି ମୁଇଁ ସେନ ଠିଆ ହେଇକରି କିନି ଦେଖୁନ୍ ହାୱା ଖାଉଛେଁ। ସମସ୍ତେ ଦେଖଲା ବେଲେ କିନି ମୁଇଁ ହାୱା ଖାଉଥିଲି। ଝାଲରେ ପୁରା ଯେନ୍ତା ଭିଜି ଯାଇଥିଲି କିନି, ମତେ ଭଲ୍ ଲାଗୁଥିଲା। ସମସ୍ତେ ଇଆଡ଼େ ସିଆଡ଼େ ଦେଖିଗଲା ବେଲେ ମୁଇଁ ତ ସେନ 10 ମିନିଟ୍ ସେନ ହିଁ ମୁଇଁ ଠିଆ ହେଇଯାଇଥିଲି, ଏନ୍ତା ଲାଗୁଥାଏ ଯେ। ଆଉ ଏଟା ଦେଖୁନ୍, ଆମର୍ ଏଇ ଭିତରେ ଏଇଟା ବର୍ଷକେ ଥରେ ଖୁଲସି, ମାନେ ତ ଆଉ ନାଇଁ କର୍ନୁ। ଏଇଟା ଯେତ୍କି ଭିଡ଼୍ ହେଇଥିଲେ ଯେ, ବହୁତ ଭିଡ଼୍। ଆଉ ଏଇଟା ଦେଖୁନ୍, ମସିନ୍ ମାନେ ସବୁ, ଆମେ ତ ଜାନିନେ, ମୁଇଁ ତ ବିଲକୁଲ ଜାନିନେ, ଇତାର୍ ଭିତରେ କିଛି ନଲେଜ୍ ହିଁ ନାଇନ ମୋର୍। କାଣା କେନ୍ତା କିଛି ଏ, ଆପଣମାନେ ଯିଏ ଜାନିଥିବେ ସେ ଜାନୁଥିବେ। ଏଟା ସବୁ କାଣା କାଣା ମସିନ୍ ମାନେ ଉଠାବାର୍ ଲାଗି ବୋଧେ କାଣା କାଣା ଦିଆ ହେଇଛେ। ଆଉ ଏଇଟା ଦେଖୁନ୍, ଛୁଆମାନେ ତାଙ୍କର୍ ଖେଲକୁଦ ଚାଲିଛେ। ଛୁଆମାନକେ କିଛି ଜାନେ ନାଇଁ, କିଛି ନାଇଁ, ବାକି ତାଙ୍କର୍ ଖୁସି ଗୁଟେ। ଆଉ ଏଇଟା ଦେଖୁନ୍, ମୁଇଁ ସେଲ୍ଫି ନଉଥିଲି, ଭିଡିଓ ହେଇଗଲା ବୋଲେ। ଆଉ ଇହାଚିନି ଗଲା ବେଲେ ତ ଟିଙ୍ଗ ଟିଙ୍ଗ ହେଇକି ପଲେଇ ଗଲୁ, ଆଇଲା ବେଲେ ଭାଇ ହାଲତ ଖରାପ। ଆଇଲା ବେଲେ ଦେଖୁନ୍ କେନ୍ ହାଲତରେ ଆମେ ଆଉଚୁ। ହାତେ ଚପଲ ପଲେଇ ଆଇଲାନ, ହାଲତ ଏନ୍ତା ଯାଉ ନାଇଁ କରୁ। ବୁଆ ମୋର୍ ଜୀବନ ଛାଡ଼ି ଗଲାନ, ଆଉ ନାଇଁ ଆସେ, ଆଉ ବିଲକୁଲ ହିଁ ନାଇଁ ଆସେ। କାର୍ ଛାଡ଼ବାର୍ ନି, ଅଧା ବାଟୁ ରଖି ଦଉଛନ୍। ମୋର୍ ସାଙ୍ଗ ଘରକେ ଦେଖୁନ୍ ଖାଲି। ଆଉ ଆମର୍ ହାଲତ ଇଆଡ଼େ ପୁରା କଚଡ଼ା ହେଇଗଲୁନ। ଆଉ ଏଇଟା ଦେଖୁନ୍, ଗାଡ଼ିରେ ବସିକି ଗଲା ବେଲେ କିନି ଇନ ଦେଖୁନ୍ କେତେ ବଢ଼ିଆ ସଜେଇଥିଲେ ଆମ ସାଇନ୍ସ ପାର୍କ ପାଖେ। ଏତେ ମସ୍ତ ଲାଗୁଥାଏ, ଉତରିବାର୍ ଲାଗି ମନ୍ ଲାଗୁଥାଏ, ବାକି ଭଞ୍ଜାର ଲେଟ୍ ହଉଥିଲା ବୋଲେ ଆଉ ଆମେ ନାଇଁ ଉତରି। ଦେଖୁନ୍, ଏଇଟା ତ ଆଉ ବଢ଼ିଆ ସଜେଇଥିଲେ। ଆଉ ବାକି ଆମେ MCL ଯାଉଛୁ। ଏଇଟା ଦେଖୁନ୍ ସାଇନ୍ସ ପାର୍କ, ଆପଣମାନେ ତ ମୋ ଭିଡିଓରେ ଆଗରୁ ବି ଦେଖିଥିବେ। ଏଇଟା ଆମେ ଆଗକେ MCL ବାହାରି ଗଲୁ ଦେଖି ଯିବାର୍ ଲାଗି, ଯେହେତୁ ଭଞ୍ଜାକେ ଲେଟ୍ ହଉଥିଲା ବୋଲେ ଆଉ ଆମେ କେନ୍ସି ଜାଗାରେ ଏଇଟା ବାଟେ ନାଇଁ ରହିନୁ। ଏନ୍ତା ଏଇଟା କରୁଥିଲେ ନା, ମସ୍ତ ସଜଉଥିଲେ। ଏଇଟା ଦେଖୁନ୍, ଛୋଟ ମୋଟଟା ବି ବହୁତ ବଢ଼ିଆ ବଢ଼ିଆ ସଜେଇଥିଲେ। ଏଇଟା ଛୋଟ ଛୋଟଟା ମାନେ ଥିଲା। ଏଇଟା ଆମେ ସବୁ ଯାଉଥିଲୁ ବୋଲେ ଗୁଟେ ପରେ ଗୁଟେ। ଦେଖୁନ୍, ଆମର ଇନ ହିଁ ବିଶ୍ୱକର୍ମାଟା ବୋଲେ ଫେମସ୍ ହେ, ସେଥିର୍ଲାଗି ଦେଖୁନ୍ କେତେ ବଢ଼ିଆ ସଜା ହେଇଛେ ଖାଲି। ଆଉ ଆମେ କେନ୍ସି ଜାଗାରେ ଉତରିନି, ଭାବଲୁ କି କାଲି ଯିମୁ ବୋଲିକିରି, ବାକି ଆର ଦିନ ଯିମୁ ବୋଲିକିରି ନାଇଁ ଯାଇ। ଏଇଟା ଦେଖୁନ୍, ଷ୍ଟାର୍ଟିଂ ଗେଟ୍‌ଟା ହିଁ କେତେ ବଡ଼ ଦିଆ ହେଇଛେ। ଏଇଟା MCL ର ଗେଟ୍‌ଟା ହିଁ ଭିତରେ ଯିବାର୍ ଲାଗି ଏତ୍କି ବଡ଼ କରାହେଇଛେ ଆଉ ବହୁତ ହି ଭଲ୍ କରିଥିଲେ, ବହୁତ ଭଲ୍ ଲାଗଲା। ଷ୍ଟାର୍ଟିଂ ଗେଟ୍ ଏତ୍କି ବଢ଼ିଆ ହେ ବୋଲେ ଭାବନ୍ ଭିତରେ କାଣା ଦିଆ ହେଇଥିବା। ଆଉ ବହୁତ ଭଲ୍ ଲାଗଲା ମତେ ତ ଡ୍ୟାମ୍‌ରୁ ଏଇଟା, ଏଇ ଜାଗାଟା, MCL ଟା ବହୁତ ଭଲ୍ ଲାଗଲା। ପ୍ଲିଜ୍ କିଏ କମେଣ୍ଟ ନାଇଁ କରବେ, ଫିର୍ ଖରାପ୍ କମେଣ୍ଟ ନାଇଁ କରବେ। ବାକି ମତେ ଭଲ୍ ଲାଗଲା, ମୋର୍ ପର୍ସନାଲ୍ ଯେନ୍ଟା ମତେ ଭଲ୍ ଲାଗଲା, ମୁଇଁ ସେଇଟା କହିଦଉଛେଁ। ଏଇ ଜାଗାଟା ଦେଖୁନ୍, ଲିଚୁ ଲାଇଟ୍ରେ ବି କେତେ ବଢ଼ିଆ ସଜା ହେଇଥିଲା। ବହୁତ୍ ଭଲ୍ କରସନ୍ ଇନ ସବୁ ବର୍ଷ, ଏଇଟା ବହୁତ୍ ଭଲ୍ ଲାଗ୍ସି। ଆମର୍ ଡେମ୍ରେ ବି ସଜା ହେଇଛେ, ଏନ୍ତା ଖରାପ୍ କିଛି ଇଟା ନାଇଁ ସଜା ହେଇ, ବାକି ଇନଟା ବହୁତ୍ ଭଲ୍ ଲାଗଲା। ଆଉ ଏକ୍ ସେ ଏକ୍ ବଡ଼କର୍ ସଜା ହେଇଥିଲା। ଏଇଟା ଦେଖୁନ୍ ଷ୍ଟାର୍ଟିଂ ଏ, ଇନ ସବୁ ଆଗେ କାର୍ ମାନେ ରଖି ଦଉଥିଲେ। ଆଉ ଏଇଟା ଦେଖୁନ୍ ଭିତରେ ଯିବାର ଗେଟ୍ ଟା ସେଇଟା। ସେଇଟା ହେଲା ଭିତରେ ଯିବାର ଗେଟ୍ ଟା, ଆଉ ଏଇଟା ବାହାରଟା। ବାହାର ବି କେତେ ସୁନ୍ଦର ସଜା ହେଇଥିଲା ଦେଖୁନ୍। ଆଉ ଛୁଆ ମାନଙ୍କର ନଜର ଗଲା ଏଇ କାର୍ଟୁନ ଉପରେ, ଏଇଟା ଯେନ୍ ଦିଆ ହେଇଥିଲା ସ୍କ୍ରିନ୍ ଟା, ଏଇ ଭିତରେ ସବୁ ଦିଆ ହେଇଥିଲା ବୋଲେ ଛୁଆ ମାନଙ୍କର ସେନ ଠିଆ ହେଇକି ଦେଖୁଥିଲେ। ଆଉ ସେନୁ ଗଣପତି ବାବାକେ ଦେଖିକି ଆମେ ଚାଲଲୁ ଆଗକେ। ଏଟା ଦେଖୁନ୍ ଲାଇଟିଂ ଟା, ଓଃ ନାଇଁ କନ, ଇନ ଗାନା ଫାନା ସବୁ ବାଜୁଥାଏ ବୋଲେ ଏନ ସବୁ ଭିଡିଓ ତ ବନେଇ ନାଇଁ ହୁଏ, ନର୍ମାଲ ଭିଡିଓ ମୁଇଁ ବନେଇ ଦେଇଥିଲି। ଦେଖୁନ୍ ଇନ ବି କେତେ ଭିଡ୍, ରାତି ହେଇଗଲାନ ହେଲେ ବି ଭିଡ୍, ଯେତ୍କି ରାତି ହଉଥାଏ ସେତ୍କି ହିଁ ଭିଡ୍ ଥିଲା। ଏଇନ ଲାଇଟିଂ ମାନେ ସବୁ ଦେଖିକିରି କିନି ଆଉ ଟିକେ ମାନେ ଭିଡ୍ ଯେନ୍ତା। ଆଉ ଛୁଆ ମାନେ କିନି ଚାରଟା ପାଞ୍ଚଟା ଛୁଆ ଥିଲେ, ସବୁ ଛୁଆ ମାନେ ଯାର ଆଡେ ସେ ପୁରା ଦୁକାନ ମାନକେ ଦେଖିକିରି ମୁଇଁ ଇଟା ଘିନ୍ମି, ମୁଇଁ ସେଟା ଘିନ୍ମି ବୋଲିକିରି ତାଙ୍କର ଚାଲିଥନ୍। ଆଉ ଇହାଛିନି ଦେଖୁନ୍, ଫାଇନାଲି ଆମେ ପହଞ୍ଚି ଗଲୁ ମନ୍ଦିର, ସରି, MCL ଭିତରେ ମନ୍ଦିର ନ। ମନ୍ଦିର ହିଁ କହେସିଁ, ଇନ ଯେନ୍ ଭଗବାନ ବସେଇଥିଲେ ଇନ ମେଢ଼, ମନ୍ଦିର ମୋର୍ ମୁହଁ ନୁ ବାହାରି ପଡୁଛେ। ମେଢ଼ଟା ଏତେ ବଢ଼ିଆ ସଜେଇଥିଲେ ଦେଖୁନ୍, ଉପରୁ ବି ଦେଖୁନ୍ କେତେ ବଢ଼ିଆ ସଜେଇଥିଲେ, ବହୁତ ହି ଭଲ୍ ଲାଗୁଥିଲା, ବହୁତ ଭଲ୍ ମାନେ ବହୁତ ଭଲ୍, ଏତେ ବଢ଼ିଆ ସଜେଇଥିଲେ। ଆଉ ବି ଗୁଟେ ଦୁଇଟା ଜାଗାରେ ଆଉ ବି ମସ୍ତ ସଜେଇଥିଲେ, ବାକି ଆମେ ଦେଖି ନାଇଁ ପାରଲୁ। ଏଟା ଦେଖୁନ୍ କେତେ ବଢ଼ିଆ ଭଗବାନକେ ବସେଇଛନ୍, କେତେ ବଢ଼ିଆ ସଜଉଛନ୍। ମତେ ତ ବହୁତ ଭଲ୍ ଲାଗଲା, ଏତେ ସୁନ୍ଦର କରି ଭଗବାନକେ ସଜେଇଛନ୍, ବହୁତ ଭଲ୍ ଲାଗୁଥିଲେ। ଆଉ ଏଇଟା ଦେଖୁନ୍, ଭଗବାନ ଦର୍ଶନ କରିକି ଆସଲା ବେଲେ ଏଇଟା ତ ସବୁ ଦେଖୁନ୍, ଏଇଟା ହେଲା ଲୋକ୍ ମାନକେ ଠିଆ କରିଥିଲେ, ଏଇଟା ପୁତଲା ନୁହେଁ ସେ। ଦେଖୁନ୍ ତାଙ୍କର ହାତ ଗୋଡ଼ ହଲୁଛି। ଏଥର ଭଲ୍ ଲାଗଲା ଏଇ ଜିନିଷଟା, ଗୋଟେ ନୂଆ ଏଇଟା କରିଥିଲେ। ଏ ଦେଖୁନ୍ ଇନସାନ ଏ, ଏଇଟା ବି ଛୁଆ ଗୋଟେ ଦେଖୁନ୍ ଠିଆ କରିଥିଲେ। ଏଇଟା ତଲଟା ପୁତଲା ହେ, ବାକି ଉପରଟା ଦେଖୁନ୍ କାଲୀ ମା ଯେନ୍ଟା ହେଇଛନ୍ କିନି, ସେଟା ଛୁଆ ଗୁଟେ, ବଡ ଲୋକ୍ ନୁହେଁ ସେ। ମତେ ଦେଖିଲେ ପହିଲା ଡରିଗଲି, ମୁଇଁ କହିଲି ଇଟା ହଲୁଛେ କେନ୍ତା, ପଛେ କ୍ଲୋଜ୍ ମାନେ ସରି, ଭଲସେ ଦେଖିଲି ମାନେ ଜାନି ପାରଲି। ଆଉ ଏଟା ଦେଖୁନ୍ ବହୁତ ହି ଭଲ୍ କରିଥିଲେ। ଆଉ ସେଟା ବି ଦେଖୁନ୍ ଇନସାନ ଏ, ମାନେ ମଣିଷ ମାନକେ ଠିଆ କରିଦେଇଛନ୍ ଏଥର ପୁତଲା ନାଇଁ କରି। ସେଇଟା ଗୋଟେ ବହୁତ ଭଲ୍ ଲାଗଲା। ଏଇ ଭୂତକେ ଦେଖିକିରି ନିନି କିନି ପୁରା ଏନ୍ତା ଡରୁଥାଏ ଯେ ଆଉ ନାଇଁ କହନ। ଭୂତକେ ଦେଖିକିରି ଇଟା କହୁଛେ, ମତେ ବି ଇହାଛିନି ଭିଡିଓ ଦେଖେଇଦେଲେ କହୁଛେ, ଇଟା ପଲେଇ ଆଇବା, ବନ୍ଦ କର ବୋଲିକିରି ସେ ଡରିଗଲା ସେଟା ଦେଖିକିରି। ଆଉ ଦେଖୁନ୍ ତାଙ୍କର କିଛି ଡିଜାଇନ ସବୁ ବନେଇଥିଲେ, ଗୋଟେ ଏକ ସେ ଏକ ବଡ଼କର, ପୁରା ବହୁତ ଭଲ୍ କରିଥିଲେ। ଆଉ ଇହାଛିନି ଦେଖୁନ୍, ଇଟା ବି ଦେଖୁନ୍, ଏତେ କେତେ ବଢ଼ିଆ କରିଥିଲେ। ଆମର ଆକ୍ଚୁଆଲିରେ ଇ ସବୁ ଜିନିଷଟା ଦେଖବାର୍ ନାଇଁ, ଆଗର ସବୁ ଜମାନାରଟା ବୋଲେ ସବୁ ଦେଇଛନ୍। ଏଟା ସାପ୍ ଦେଖୁନ୍ କେତେ ବଢ଼ିଆ କରିଛନ୍, ନିନି ତ ଦେଖିକି ଡରିଗଲା। ଆଉ ଏଇଟା ଦେଖୁନ୍, ଆମେ ସମ୍ବଲପୁରୀ ଶାଢ଼ୀ ଯେହେତୁ ପିନ୍ଧସୁଁ, ଏଇଟା ବୁନା ହେସି ବୋଲିକି ସାୟଦ୍ ସେଥିର୍ ଲାଗି ଦେଇଛନ୍। ବାକି ବହୁତ ବଢ଼ିଆ ଆଇଡିଆ ଯିଏ ବି ଦେଇଛନ୍। ଆଉ ଇନୁ ଦେଖୁନ୍ ସବୁ ଖାନା ଷ୍ଟଲ୍ ଇଟା ମାନେ କାଣା କାଣା ସବୁ ଲଗେଇଥିଲେ। ଆମେ ବେଶୀ ବୁଲି ନାଇଁ, ଯେହେତୁ ଗୋଡ଼ ମାନେ ପେନ୍ ହଉଥିଲା ବୋଲେ ଆମେ ବେଶୀ ବୁଲାବୁଲି ନାଇଁ କରି। ଖସରିବାର ମୁଡ୍‌ରେ ଥିଲୁ, ବାକି ଛୁଆମାନେ ଇନେ ଯେନ୍ ଦୁକାନେ ଯେ ଯାଇ ପାରଲା ଆଉ ତାଙ୍କର୍ ନାଟକ୍ ଚାଲୁ କରିଦେଲେନ। ଦେଖୁନ୍, ଏ ଛୁଆଟେ ବି ବସି ପଡ଼ିଥାଏ ଯିମୁ ବୋଲିକିରି। ଆଉ ଇନୁ ଦେଖୁନ୍ ବାହାରି ଗଲୁନ ଆମେ ଯିବାର୍ ଲାଗି। ଆଉ ଏଟା ଗାଡ଼ିରେ ବସିକିରି ଆମେ ଆଗକେ ବଢ଼ି ଗଲୁ। ଆଉ ଇନୁ କିନି ବହୁତ ସାରା ଥିଲା, ଏକ ସେ ଏକ ବଡ଼କର୍ ମେଢ଼ ଲଗେଇଥିଲେ, ବାକି ଭଞ୍ଜାର ଟାଇମ୍ ନାଇଁ ଥାଇ, ଆଉ ଆମର୍ ମାନେ ଟାଇମ୍ ନାଇଁ ଥାଇ କି ଭାଇର ବି ନାଇଁ ଥାଇ ବୋଲେ ଆଗକେ ଆସିକିରି ଦେଖୁନ୍ ଏଇଟା ଗୁପଚୁପ୍ ଗୁଟେ ଠାନେ ଏଇଟା ଖାଇ ବସଲୁ, ଛୁଆମାନେ ଖାଇଲେ। ଆଉ ଇନୁ ବି ଏତେ ଭିଡ଼୍ ଯେ ଆଉ ନାଇଁ କୁହନ। ଆଉ ଇ ପାଖେ ବି ଗୁଟେ ଥିଲା ମେଢ଼ଟା, ଏତେ ବଢ଼ିଆ ଥିଲା ଯେ ଆଉ ନାଇଁ କୁହନ। ମୁଇଁ ସେ ଭିତରେ ଯିମି ବୋଲି ବାକି ଯାଇ ନା ହେଲା, କାଲିକେ ଆଇମୁ ବୋଲନୁ ଆଉ ନାଇଁ ଯାଇ ପାରିଲୁନୁ। ଏଟା ଦେଖୁନ୍, ଏଇଟା ବି ସଜା ହେଇଛେ, ମସ୍ତ ଲାଗୁଥାଏ। ତାର୍ ଭିତରେ କିନି ବହୁତ ବଢ଼ିଆ ସଜା ହେଇଥାଏ। ବାକି ଆମେ ଯାଇ ନାଇଁ ପାରିଲୁ, କାଁ କର୍ମା, ଚାଲୁନ୍ ଆଉ କେବେ ଦେଖମା, ଆଉ କେବେ ମିନ୍ସ ଆର ବର୍ଷ ଦେଖି ହେବା। ଆଉ ଏଇଟା ବି ଦେଖୁନ୍, ଆମ ପେଟ୍ରୋଲ ପମ୍ପ ଜାଗାରେ ଏଇଟା ବି ଘର୍ ପାଖେ ହିଁ ଥିଲା, ଆମେ ଚାହିଁଥିଲେ ଯାଇପାରିଥିତୁ, ହଁ, ହଁ, ହଁ ବୋଲିକିରି ଆଉ ଯାଇ ନାଇଁ ପାରିଲୁନୁ। ଆଉ ଇହାଛିନି ଦେଖୁନ୍, ଆସିକିରି ଆମେ ପହଞ୍ଚିଗଲୁ, ଥକାନ ଲାଗୁଥିଲା। ଆଉ ଭାତ, ତରକାରୀ, ଡାଲି ଡୁଲା ସବୁ ଗୁଲି ଗୁଲାକିରି ଖାଇ ସାରିଲୁନ। ଖାଇ ସାରିଲୁ ମାନେ ଖାଇ ବସିଛୁଁ। ଆଉ କପଡ଼ା ଲତା ଦେଖୁନ୍ କେନ୍ତା ଫିକି ଦେଇଛୁଁ ଆଉ ହାଲତ ନାଇନ। ଆଉ ଆମେ କାଣା ଖାଉଛୁ ଆଉ କେନ୍ତା କରି ଖାଉଛୁ ଯେ ଦେଖୁନ୍। ଏଇଟା ଦେଖୁନ୍, ନୁନ୍ ଭାତ ଖାଉଛି। ତା ପଡ଼ି ଯାଉଛେ ବୋଲିକିରି କହିଲି ଯେ ସେ ଏନ୍ତା ହେଇକିରି ଖାଉଛେ ଦେଖୁନ୍। ଆଉ ସେ ସିଆଡ଼େ ଗୋଡ଼ ଲମାଲାନ। ଆଉ ମୁଇଁ ସବୁ ଦେଖୁନ୍, ଇଟା ଚନା ଚୁନି ସବୁ ଗୁଲି ଗୁଲା ଦେଇଛେଁ। ଆଉ ଯାଉଛେଁ ମୁଇଁ, ବିରି ବୁତରେଇ ଦେଇଥିଲି ବାଟ୍ମି, 10 ବାଜିଗଲାନ। ଫାଷ୍ଟ ଖାଇକିରି ଛୁଆମାନକେ ଶୁଏଇ ଦେସିଁ ବୋଲି, ଛୁଆମାନକେ ଆରାମସେ ତେଲ୍ ତୁଲା ଟିକେ ଘଷି ଦେମି, ନହେଲେ ହାଲତ ଖରାପ ଯେନ୍ ଚାଲିଛୁଁ, ଗୋଡ଼ ମାନେ କି ହଲେଇ ନାଇଁ ହେବାର୍। ଚାଲମୁ କାଣା, ଯେନ୍ତା ହାଲତ ଢିଲା ହେଇଗଲାନ ଯେ, ସେଥିର୍ଲାଗି ଭାତ୍ ତୁନ୍ ସବୁ ଗୁଲା ଗୁଲି କରି ଯାଉଛେଁ ଖାଇଦେମି ଟିକେ ବାଟିକିରି। ସେମାନେ ଆଇଲେ ବନେଇଦେମି। ଆଉ ବାପା ତାଙ୍କର୍ ନାଇଁ ଖାଏଁ କହେଲେ, ମତେ ଭୋକ୍ ନାଇଁ କରବାର୍ ଆଉ ନାଇଁ ଖାଏନ ବୋଲିକିରି କାଣା ଆନିଥିଲେ ବାବେଟା ଖାଇ ଦେଇଥିଲେ। ଆଉ ଆମେ ଯାଇଥିଲୁ ସେନ ଗୁପଚୁପ୍ ଟିକେ, ମତେ ଟିକେ ଖାସ୍ ନାଇଁ ଲାଗଲା। ମୁଇଁ 10 ଟଙ୍କା ଖାଇକିରି, ମାନେ ଚାରିଟା ଖାଇକିରି ସାଇଡ୍ ହେଇଗଲି। ଆଉ ଇହାଛିନି ବାଇଗଣ ଭଜା, ଆରାମସେ ଚନା ତରକାରୀ, ଡାଲି ସବୁ ମିଶେଇକିରି କିନି ମସ୍ତ। ପୁରା ଚେଞ୍ଜ କରି ସାରିଲୁନ। ସେ ତ ପ୍ୟାଣ୍ଟ ପିନ୍ଧିକି ଗୁଟେ ବୁଲୁଛେ। ପୁରା ଚେଞ୍ଜ କରି ସାରିଲୁ, ହାଲତ ଆଉ ନାଇଁ କନ। ଚାଲବାର୍ ବହୁତ ପଡ଼ଲା ଆକ୍ଚୁଆଲିରେ। ଚାଲବାର୍, ଗାଡ଼ି ନାଇଁ ଛାଡୁଥିଲେ। ଅଧା ଆମେ ଦେଖି ହିଁ ନାଇଁ, ସେ ଭିତରେ ସବୁ ଢୁକି ହିଁ ନାଇଁ, ପଲେଇ ଆଇଲୁ। ଆଉ ପେସେନ୍ସ ନାଇନ ଭାଇ ଦେଖବାର୍ ଲାଗି। ପଛେ କାଲି ଯିମୁ, ନହେଲେ ନାଇଁ ଯାଉଁ ପଛେ। ହଁ, ଇହାଛିନି ଦେଖୁନ୍, ଯେତ୍କି ଥାକଲେ କି ଜାଣା କଲେ ହେଲେ ବି କାଁ କର୍ମା, ରାନ୍ଧବାର୍ ତ ଜରୁରୀ। ଆଉ ଆମେ ଖାଇଲୁ ମାନେ ତାଙ୍କର୍ ଲାଗି ତ ବନେଇକିରି ଦେମା ଯେନ୍ତା ହେଲେ ବି। ଆଉ ଏଇଟା ମୁଇଁ ବିରି ଚାଉଲ୍ ବୁତରେଇ ଦେଇଥିଲି, ଉଷୁନା ଚାଉଲ୍ରେ ଦେଖୁନ୍, ଉଷୁନା ଚାଉଲ୍ ଆଉ ମେଥି ଟିକେ ପକେଇ ଦେଇଥିଲି। ଏଇଟା ଧୁଇ ଧୁଆ କରି ରେଡି କରିଦେମି, ଯାଇକିରି ପିସି ଦଉଛେଁ। ଆଉ ପିସବାର୍ ଲାଗି ରେଡି କରିଦେଲି। ଆଉ ଦେଖୁନ୍, ନଡ଼ିଆ ଟିକେ କାଟିକିରି ମୁଇଁ ନେଇଯାଇଛେଁ। ଆଉ ଇହାଛିନି ଦେଖୁନ୍, ଚକେଲ୍ ଆଉ ଚଟନିର ହେଇଗଲା, ଚଟନିର ରେଡି ହେଇଯାଇଛେ। ଚକେଲ୍ର ସବୁ ଗୁଲି ଗୁଲାକି ରଖିଦେଲି। ଆଉ ରାତିର 11 ବାଜବା 10 ମିନିଟ୍ ବାକି ଅଛେ, ଏତ୍କି ଲେଟ୍ ହେଇଗଲାନ। ସେମାନେ ନୁହେଁ ଆସନ୍, ଆସ୍ଲେ ମାନେ ଆସ୍ବା 10 ମିନିଟ୍ ଆଗରୁ ଫୋନ୍ କର୍ମି କହେଲେ। ଆଉ ସସ୍ ଏନ୍ତା ଲାଗୁଛେ ଯେ ଆଉ ନାଇଁ କହନ। ନିନି ତାର୍ ରଡୁଛେ, ତାକେ ଗୋଡ଼ ଟିକେ ପିସିକିରି ଯାଉଛେଁ ଶୁଏଇଦେମି। ଆଉ ବଡ଼୍ ନିନି ଗଲାନ ଶୁଇବାର୍ ଲାଗି, ତାର୍ ହାଲତ୍ ଆଉ ନାଇନ। ସେ ମାନେ ମୋର୍ ଟାକେ ପିନ୍ଧି ଦେଇଛେ ହେଲା। ଆଉ କିଚେନ୍ ସବୁ ସଫା ସୁତରା କଲା ବେଲେ ଆଜି ମୋର୍ 1 ବାଜବା ଜରୁର୍। ଆଉ ଇହାଛିନି ତାକେ ଦେଖୁନ୍ କେନ୍ତା ହେଇଛେ। ଏଟା ସବୁ କାଣା କରୁଛୁ ବେଟା ଏଇଟା? ତୁଇ ନାଇଁ କରି? ଆଉ ଇହାଛିନି ଦେଖୁନ୍, ନିନି ଶୁଉଛେ ତାର୍, ଆଉ ତାର୍ ମତେ ଡ୍ୟୁଟିରେ ଲଗେଇ ଦେଇଛେ। ଦେଖୁନ୍, ମୁଇଁ କାଏଁ କାମ୍ କରୁଛେଁ। ଆଉ ସେ ତାର୍ ଆରାମସେ ଏଇଟା ଶୁଉଛେ, ନାଇଁ ଶୁଇ ପାରତାଲେ ଧୀରେ ଧୀରେ ତାର୍ ଶୁଇବାର୍ ଚାଲୁ। ଆଉ ବଡ଼୍ ନିନି ତାର୍ ଶୁଇ ପଡ଼ଲାନ। ଆଉ ଇହାଛିନି ହଇରାଣ ଲାଗି ଯାଉଛେ। ଚାଲୁନ୍, ମୋର୍ କାମ୍ ଅଛେ, ମତେ ଫୋନ୍ ଆସି ସାରଲାନ କି ଚକେଲ୍ ବନେଇ ଦେ ବୋଲିକିରି, ମୁଇଁ ଯାଉଛେ ବନେଇଦେମି। ଆଉ ହଁ, ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର କରବେ। ରହୁଛେ, ଜୟ ମା ସମଲେଇ। ଆଉ ଆଶା କରୁଛେଁ ଯଦି ଭଲ୍ ଲାଗିଛେ ଆପଣ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିପାରବେ। ରହୁଛେ, ବାଏ ବାଏ।